ଆମର୍ ଇ କୋଶଲ ମାଟିର କଳାକାର ମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ଯିମି ରାଧାରପୁର, ଇ କେନ୍ତା କରି ଯିମି ରାଧାରପୁର, ହଏ ଗୋ ମାମୁଁ ମୋର ଗୋ ମାମୁଁ ମୋର। ମୁଇଁ ନାଇଁ ଜାନେ ମା, କେନ୍ କେନ୍ ବାଟେ। ଇ ସରିଗଲା ନୂଆଖାଇ, ଆସିଗଲାନ ଦଶରା। ଇ ସରିଗଲା ନୂଆଖାଇ, ଆସି ଯାଇସି ଦଶରା। ଏ ତମକୁ ହେତେ କରିଲେ, ଏ ତୁମର ମୁଡ୍ ଖାଏଲ ମକର, ହେ ଲାଗୁଅଛେ ନୁରା ନୁରା। ହେ ମାମୁଁ ଗୋ, ଇ ସରିଗଲା ନୂଆଖାଇ, ଆସି ଯାଇସି ଦଶରା। ଇ ସରିଗଲା ନୂଆଖାଇ, ଆସି ଯାଇସି ଦଶରା। ହେ ତମକୁ ହେତେ କରିଲେ, ହେ ତୁମର ମୁଡ୍ ଖାଏଲେ ମକର ଲାଗୁଅଛେ ନୁରା ନୁରା। ହେଲୋ ଆସିଅଛେ ତୁମର ପରା। ଲୋ ରାଧା ମକର, ରାଧା ମକର। ଇ ବହୁତରେ ସତେ ଗୁଟେ ପତିବ୍ରତା ନାରୀ ହେଲା ମି ତାର କେନ୍ତା ସତୀ ଦେଖେଇ ହଉଛେ। ଦେଖଲା ବେଲକେ ମୋର ମକରଟା କେତରା ଯେ କିଏ ପଚରଉଛେ କାହାକୁ। ମାମୁଁ ଗୋ, ଏ ଲଜ୍ଜା ନାଇଟି ମୁହେଁ ତୋହର, ଲଜ୍ଜା ନାଇଟି ମୁହେଁ ତୋହର, ଲୋ ରାଧା ମକର, ରାଧା ମକର। ବଢ଼ି ବଢ଼ି କେତେ କହୁ ଗିର, ବଢ଼ି ବଢ଼ି କେତେ କହୁ ଗିର, ଲୋ ରାଧା ମକର, ରାଧା ମକର। ମକର ଲୋ, ତୁମେ କାଁ ହେଲା ଯେ ମତେ ଏନ୍ତା କାମ କରୁଛ ଆର୍ କାହିଁ ଆସୁଛ? ମୁଇଁ ତ ଏକ ପତିବ୍ରତା ନାରୀ ବୋଲୁଛ ନି? ଆଗ ଶୁନ କହୁଛେ ତୋର କଥା, ବେନି ବର୍ଷର କଥା ହେତା ଲୋ, ବେନି ବର୍ଷର କଥା ହେତା। ଏ ଶୁନ କହୁଛେ ତୋର କଥା, ବେନି ବର୍ଷର କଥା ହେତା ଲୋ, ବେନି ବର୍ଷର କଥା ହେତା। ବିବାହ ହେଲୁ ନନ୍ଦର କୁମର, ବିବାହ ହେଲୁ ନନ୍ଦର କୁମର, ଲୋ ରାଧା ମକର, ରାଧା ମକର। ମାମୁଁ ଗୋ, ମୋର୍ ମକର କେନ୍ତା କେନ୍ତା କାମ କରୁଛନ୍ ଆର୍ କେନ୍ତା କେନ୍ତା ସତୀ ଦେଖେଇ ହଉଛନ୍ ଜାନିଛ ତ? ଆଗ କହେଲେ ବହିନିତା, 12 ବର୍ଷର ହେଲୁ ଯେନ୍ତା ଲୋ, 12 ବର୍ଷର ହେଲୁ ଯେନ୍ତା। ଇ କହିଲେ ବହିନିତା, 12 ବର୍ଷ ହେଲୁ ଯେନ୍ତା ଲୋ, 12 ବର୍ଷ ହେଲୁ ଯେନ୍ତା। ରାଜାଣକେ କରିଥିଲ ବର, ରାଜାଣକେ କରିଥିଲ ବର, ଲୋ ରାଧା ମକର, ରାଧା ମକର। ମାମୁଁ ଗୋ, ଆଗ ଦୁଇଟା ବଦି ବିବାହ ହେଲୁ, ତଥାପି ମନ୍ ନାଇଁ ବୁଝାଲୁ ଲୋ, ତଥାପି ମନ୍ ନାଇଁ ବୁଝାଲୁ। ଦୁଇଟା ବଦି ବିବାହ ହେଲୁ, ତଥାପି ମନ୍ ନାଇଁ ବୁଝାଲୁ ଲୋ, ତଥାପି ମନ୍ ନାଇଁ ବୁଝାଲୁ। ତୃତୀୟ ତୋର ପତି ଚନ୍ଦ୍ରବୀର, ତୃତୀୟ ତୋର ପତି ଚନ୍ଦ୍ରବୀର, ଲୋ ରାଧା ମକର, ରାଧା। ବି ଥ୍ରୀ ଆର୍ ମୋର ମକର ବି ଥ୍ରୀ ବଏଲୁ। ହଁ, ହଁ। ଆଗୋ ତିନଟା ପତି ବିଭା ହେଲ, ତଥାପି ମନ ନାଇଁ ବୁଝାଲ ଲୋ, ତଥାପି ମନ ନାଇଁ ବୁଝାଲ। ତିନଟା ପତି ଅଛୁ କରି, କେତେ ମାରୁ ବାହାଦୁରି ଲୋ, କେତେ ମାରୁ ବାହାଦୁରି। ବୁଡ଼ି ଯାଉ ସିନ୍ଦୁର ମଖା ତୋର, ହେ ବୁଡ଼ି ଯାଉ ସିନ୍ଦୁର ମଖା ତୋର, ଲୋ ରାଧା ମକର, ରାଧା ମକର। ଯଦି ବି ତୁମେ ଅବିଶ୍ୱାସ କରୁଛ, ଆଗ ବେନି ଶାସ୍ତ୍ରକୁ ଦେଖିବୁ, ତେବେ ଉଗ୍ରେସକେ ଚିହ୍ନିବୁ ଲୋ, ତେବେ ଉଗ୍ରକେ ଚିହ୍ନିବୁ। ଶାସ୍ତ୍ରକୁ ଦେଖିବୁ, ତେବେ ଉଗ୍ରକେ ଚିହ୍ନିବୁ ଲୋ, ତେବେ ଉଗ୍ରକେ ଚିହ୍ନିବୁ। ହରିବଂଶ ବ୍ରହ୍ମ ବୈବର୍ତ୍ତର, ଭାବିଲେ କେ ଗଉଡ଼ ପାମର, ଲୋ ରାଧା ମକର, ରାଧା ମକର। ବଢ଼ି ବଢ଼ି କେତେ କହୁ ଗିର, ବଢ଼ି ବଢ଼ି କେତେ କହୁ ଗିର, ଲୋ ରାଧା ମକର, ରାଧା ମକର। ସେ କଥାବାର୍ତ୍ତା ଛାଡ଼ ଭାଇ, ପୂର୍ବର କଥା ପୂର୍ବେ ଗଲା, ଅସୁରର କଥା ସୁର କର। ଆର୍ ପିଲାକେ ହେଲେ ବାଉନୁ ଚଚାର ଦେଖବ, କଷି କାକେର ମିତାନ ଦିଛେ, ନୁନ୍ ମିର୍ଚା କିଛି ନାଇଁ ଲାଗେ। କେତେ, କେତେ, କେତେ। ଖାଇବ। ହଏ, ଟଣ୍ଟି ନି ଅଲଛେ। କୁଚି କୁଚି ଖାଇବ ବୋଲଛେ। ଠିକ୍ କହୁଛୁ। ଆର୍ ପିଲାର ଘରକେ ଚାଲ, କେଭେ ପିଲା ଗରିବ ହେଇ ଥାଇ ପାରେ, ମୁଇଁ ନାଇଁ କହିପାରେ ନାଇଁ ଗୋ। ଆର୍ ଏହେଦେ ଚାଲ, କେତେ କେତେ ଗାଡ଼ି, କେତେ କେତେ ମଟର, କେତେ କେତେ ଘର ଦୁଆର ଅଛେ। ପିଲାର ଘରକେ ଗଲ ବଏଲେ ହଗିଥିବେ ଖାଉଥିବେ, ହଗିଥିବେ ଖାଉଥିବେ। ଘରରୁ ଭଟ୍ଟାକେ ନାଇଁ ବାହାର, ଲାଟ୍ରିନ୍ ବାଥରୁମ୍ ସବୁ ସୁବିଧା ଅଛେ ବୋଲଛେ। ଏ ଗୋ, ଏ କଣ ରେ ଗୋ ବାବୁ, କେନ୍ତା କଥା ମାନେ କହୁଛନ୍ ଦେଖ ତ ଯେ। ଚାଲ ଯିମା, ଚାଲ। ନାଇଁ ଯାଉ। ନାଇଁ ଯାଉ? ମାମୁ। ଆର୍ ସେ ବାବୁ ଘରକୁ ବଲବ ଯାଅ। କାଁ ବୋଲମି? ମୋର ମାଇ ପୁରେ ଆସି ପାରନ ଗୋ ବାବୁ। ଆର୍ ତମେ ନିଜେ ଯିବ ବଲବ। ଏ ମା, ବାବୁ ଆଇବେ? ହଁ। ଆଜକା କି କାଲକା? ଆଜି ଆସବେ ଲୋ। ହେନ୍ତା କାଁ? ମାମୁ, ଯାହା ବି ହଉ କହି ପଠାପଟା ବଡ଼ କଥା ନାଇଁ କାଁ? ଯେ ଆଜି ଆଇବେ ତ? ହଁ, ହେଲେ କହୁଛେଁ ଯେ। କାଁ ବୋଲି? ମତେ ମାଇ ବୋଲବି ଆର୍ କେନ୍ତା ଏନ୍ତା କଥା ମାନେ କହିଛନ୍ ଯେ ଦେଖ ନ, ଯଦି ଆଇଲେ ବୋଲେ ପିଲା ଦୁଇ କଣକେ ଧରମି ଆର୍ ପଚମି ନ ପୁରା। ଏ, ନାଇଁ ପଚାବ, କଚା ରଖିଦେବ 4 ଦିନ ବୟତର ଯିବା ନା ଗୋ। ନାହେଲେ ଗରମ କା ସାର୍ କାଟି ଯାସି ରେ ମା। ସତ୍ କଥା ମାମୁ। ହଏ। ଚାଲ୍ ଯିମା ଚାଲ୍, ନାଇଁ ପତକେ ବ୍ରହ୍ମାସୁର ନି ଆମେ ବୁଝାଲେ କେନେ ବୁଝବେ? ଚାଲ୍। ଆଗ ଦୂତିକା ବଇଲେ ଯାଉଛି ମୁଇଁ, ମୋର୍ ବଲ ସଜନୀ ମାନିଲ ନାଇଁ।